ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ଏଟା ଦେଖୁନ୍, ଏଖେନ୍ ଯିବା ନନି ଅଙ୍ଗନବାଡ଼ି। ତ ଏଟା ଆଇଛେ, ଖେଲିକରି ଯାଇଥିଲା, ତ ଖେଲିକରି ଯାଇଥିଲା ଆଉ ଏଟା ଏଖେନ୍ ଆଇଲା। ତାର୍ ବାପା ଏଟା ଡାକୁଛନ୍, ଆ ଯିବୁ ଅଙ୍ଗନବାଡ଼ି କହିକିନା। ଆଉ ଏଟା ଦେଖୁନ୍, ସୂର୍ଯ୍ୟ ଦେବତା ବାହାରି ଗଲେନ। ଆଉ ହେତେ ପଇସା, ତାର୍ ନକଲି ପଇସାଟା ଦେଖୁଛେ, ସେ ଖେଲବାର୍ ଥି ଥିଲା ତ। ମୁଇଁ ଛେଲ୍‌ଟାକେ ଢିଲି ଦେଲି, ଦେଖୁନ୍ ତାର୍ ଦିଦି, ଆମେ ତାର୍ ବଡ଼ମାନେ ଅଛନ୍, ଧାନ୍ ବୁହୁଛନ୍ କିନି ବେଲେ ଆଇଲେ। ଏଦେ ଆମର୍ ଖଲା ଏଗୋସା ଛେକି ଦେଇଛେ, ହେଦେ ଆମର୍ ଧାନ୍ ରଖିଛନ୍। ଆଜ୍ ଅଧା ମଡ଼ାଲେ, ଦୁଇଥର ମଡ଼ାଲେନ। ତ ଅଧା ସେମାନେ ଆସ୍ଲେ ବେଲେ ଆମେ ନେମୁ ଯାଅ କହେଲେ। ଆଦେ ଧାନ୍ କିରା ଦେଖୁନ୍। ଧାନ୍ ଆମର୍ ପାଚି ଆସ୍ଲାନ, ଆଉ ହପ୍ତେ କେତେ ଲାଗ୍ବା ଭାଇ। ଏନଟା ବୁହୁଛନ୍, ଏନଟା ବୁହି ସରାବେ, ଲାଗିଯିବା 2-3 ଦିନ୍। ତାପରେ ଆଉ ଦୁଇ ଠାନ୍‌ର ଅଛେ, ଏଟା ଟିକେ ହାରା ହାରା ଅଛେ, ଏଟା ଲାଷ୍ଟ ହେବା। ମୁଇଁ ଥକି ଗଲି। ଏଟା ଦେଖନ୍ତୁ, ମୁଇଁ ଆଉ ଫେରୁଛେଁ। ତାପରେ କା ଇଟା ହେଇଗଲା ମଙ୍ଗଳବାର ଦିନ କରି ଭିଡିଓ ହେ, କାଲ୍‌ର ହେ। ତ ଏଟା ମୁଇଁ ଯାଇଥିଲି ହନୁମାନ ବଟିକା। ଯାଇକା ଯେ ମନ୍ କରୁଛେ ତ ବୋଇଲେ ଟିକେ ଯିସି ହନୁମାନ ବଟିକା କହେଲି। ଆଉ ଏଟା ଆଇଲି, ନନୀର୍ ବାର୍ଥଡେ ଦିନେ ଗୁଟେ ଯାଇଥିଲୁ, ଫେର୍ କାଲ୍ ଗୁଟେ ଏଟା ମୋର୍ ବହେନ୍‌କେ, ମୋର୍ ଝିର୍ ବେଟିକେ ଡାକଲି। ଡାକଲି ତ ତାର୍ କ୍ଲାସ୍ ସରାଲା, ଆଉ ଏଟା ମୋର୍ ସାଙ୍ଗେ ଆସ୍ଲା 12 ବଜେ ଲେଖେ ଏଟା ଗଲୁ। ଆଉ ଏଟା ହଉଛେ ଦେଖୁନ୍ ହନୁମାନ ବଟିକା ରାଉରକେଲାର, ଆପଣମାନେ ଦେଖିଥିବେ। ଆପଣମାନେ ଯିଏ ଯିଏ ଦେଖିଛନ୍ କମେଣ୍ଟରେ ବତାବେ। ଏଟା ଦେଖୁନ୍, ଏନେ ଫଟୋ ଗିରା ରଖିଛନ୍, ହନୁମାନ ଫଟୋ ଆଉ ସୀତା, ରାମ, ଲକ୍ଷ୍ମଣ, ସୀତା ଭଗବାନର ଫଟୋ। ଆଉ ଏଟା ଦେଖୁନ୍, ଥରେ ତ ମୁଇଁ ଦେଖିଥିଲି ନ ଏନଟା, ଯେତ୍କି ଖାସ୍ ଭିଡିଓ ନି ବନେଇ। ଆଉ ଆଜକା ବହୁତ ଭିଡ଼୍ ହେଇଯାଇଥିଲେ। ସେଦିନ ନନୀର୍ ବାର୍ଥଡେ ଦିନ ଆଇଥିଲୁ, ହେଦିନ ହେତ୍କି ଭିଡ଼୍ ନି ଥାଇ। ଆଜକା ବହୁତ ଭିଡ଼୍ ଥିଲେ। ତ ଇଟା ଦେଖୁନ୍, ଏଟା ଶିବ ମନ୍ଦିର୍ ପାଖେ ପହଞ୍ଚି ଗଲୁ। ଏନେ ଆମେ ନନୀର୍ ବାର୍ଥଡେ ଦିନ ପୂଜା କର୍ଲୁ। ମୁଇଁ ତ ଆପଣମାନକେ ଭିଡିଓରେ ଦେଇଥିଲି ଆଉ ଦେଖାଲି ଭି। ଅଖନ୍ ଏନେ ଆମେ ଢୁକ୍ମୁ। ଦେଖୁନ୍, ଏଟା ହେଉଛେ, ମୁଇଁ ତ ଏଟାର୍ ସାଙ୍ଗେ ସେକେଣ୍ଡ ଟାଇମ୍ ଏଟା ଢୁକୁଛେଁ ଏନେ। ନନୀର୍ ବାର୍ଥଡେ ଦିନ ଦିନେ ଢୁକଲି ଆଉ ଆଏଜ୍ ଏଟା ଏତ୍କି ପାଖେ ରହିକିରି ବି ମୁଇଁ ନି ଆସୁଥାଇ। ଏଖେନ୍ ଏଟା ଆଇଛେଁ। ଏଟାର୍ ଭିତରେ ଅଛନ୍ କାଏଁ ମା ଯେଟାକେ ନି ଜାନ୍ସି, ଦେବୀ ଗିରା ଅଛନ୍ ତେନେ, ତେନେ ଗୁମ୍ଫା ଲେଖେ ଅଛେ। ଆଉ ରାକ୍ଷସ୍ ଆଁ ଫାରିଛେ, ହେନେ ଢୁକବ। ଆଉ କେତେ ସୁନ୍ଦର୍ ଏଟା ଦେଖୁନ୍, ଭିତରେ ପୁରା ଶାନ୍ତି ଲାଗୁଛେ। ବାକି ଏନେ କିନି ବାହ୍ମଣ୍ ନି ଥାଇ। ଭୋଗ୍ ଲଗାବାର୍ ଟାଇମ୍ ହେଇଯାଇଥିଲା କିନି, ବେଲେ ଏଟା ଭୋଗ୍ ଲଗଉଥିଲେ ସବୁ ମନ୍ଦିର୍ ନେ ଆଉ ଖାପି ଦେଇଥିଲେ ଏଟା। ଆଉ ଭୋଗ୍ ଲଗଉଥିଲେ, ସବୁ ମନ୍ଦିର୍ ବନ୍ଦ କରି ଦେଇଥିଲେ, ଭଲେନ ଆମେ ପୂଜା ପାଠ୍ ଥରେ ଦେଇଥିଲୁ। ଆଉ ଏଟା ଆମେ ବାହାରି ଗଲୁ ବାହାରକେ, ଆଉ 1 ବାଜେ ଲେଖେ ଏଟା ବାହାରୁଛୁଁ ଦେଖୁନ୍। ଆଉ ଆଧେ ରାତି ବି ସବୁ ଦେବଦେବତାଙ୍କର ମନ୍ଦିର୍ ଇରା ଅଛେ, ବାକି ଆମେ ହେତ୍କି ନି ବୁଲି, କାହିଁ ବୁଲି ପାରବୁ ଯେ। ବେଲେ ଏଟା ଆସ୍ଲୁ, ଆଉ ଇନେ ଦେଖୁନ୍, ମଝିରେ ଗୁଟେ ଆପଣମାନକେ ମିଲବା, ଯେନ୍ତା ଢୁକବ କିନି ଏନେ ମିଲବା ଶିବ ପାର୍ବତୀଙ୍କର ମୁହାଦେ ମୂର୍ତ୍ତି ବାଗିର୍ ବନେଇଛନ୍। ତାପରେ ଜଷ୍ଟ ଟିକେ ଆଗ୍ଲା ଯିବ କିନି ସେନେ ହନୁମାନ ଦେ ଭଗବାନ ବନେଇଛନ୍। ହେଟା କେତେ ଫୁଟ୍, ଥରେ ମୁଇଁ ଆପଣମାନଙ୍କୁ ବତେଇଥିଲି ନା କେତେ foot. Hello friends, good morning, ଜୁହାର। ଦେଖୁନ୍, ଏଟା ଆମେ ରୁଟି ବନେଇ ସାରି ଦେଲୁ। ବିସ୍ମିତା ଏନେ ବସିକିରି ବେଲ୍ଲା, ମୁଇଁ ଚଉକିନେ ବସିକିରି ସେକୁଥିଲି। ତ ଇହାଦେ ଦେଖାବି ମୋର୍ ରୁଟି ହେଲା। ତ ବିସ୍ମିତାକେ ମୁଇଁ ଦେଖଉଛେଁ ବୋଲି ଏ ଗୁଟେ ଷ୍ଟାର୍ଟ କରଲାନ କହୁଛେ। ଏନେ ଦେଖୁନ୍ ମୋର୍ ପିଠା, ଏଟା ହେଉଛେ ଲାଷ୍ଟ, ଆଉ ଏଟା ହେଉଛେ ତେଲ୍। ତେଲ୍ ପକେଟ୍‌ଟା ଗୁଟେ ଆନ୍‌ଲି ତ, ବେଲେ ଗିନାରେ ଟିକେ ବାହାର୍ କରବି ଆଉ କେନ୍ଟା ଧୁଇ ଧୁଆ କିନା ରଖ୍‌ବି କହେଲି। ଆଉ ଇହାଦେ ଦେଖୁନ୍ ମୋର୍ ପିଠା ଏତେ ବନେଇଲି, ଏତେ ବନାଲିନି, ଆଉ ବନେଇଥିଲି। ବାପା ଖାଇଲେ, ପିଲା ରୁଟି ନେଲା, ଆମର୍ ବଡ଼୍ ଖାଇଲେ ବେଲେ ଟିକେ କମିଗଲା ରୁଟିଟା। ତାପରେ ଯିଏ ଯିଏ ଆମେ ଘରେ ଅଛୁଁ ହେଟା ଖାଏମୁ ରୁଟି। ତ ବହୁତ ଦିନ ପରେ ଆଜ୍ ଭିଡିଓଟା ଦେଲି। ଆପଣମାନକେ ଭିଡିଓ କେନ୍ତା ଲାଗଲା, ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବେ। ଯେନ୍ତା ହେଲେ ସବସ୍କ୍ରାଇବ୍ କରିଦେବେ। ଟାଟା, ବାଏ ବାଏ, ନେକ୍ସଟ ଭିଡିଓରେ ଦେଖାଯିମା।